ଏତେ ସୁନ୍ଦର ହେଇଛେ ଏଇ ଜାଗା। ଓ ମାଇ। ଗାର୍ଡେନ ମସ୍ତ ଅଛି। ବ୍ୟୁଟିଫୁଲ। ପୁରା ଗଛ ପତର ମାନେ ଅଛେ। ନାଇଁ, ଏଇଟା ତାର ଏଣ୍ଟ୍ରି ଏରିଆ। ଏତେ ସୁନ୍ଦର, ଏତେ ସୁନ୍ଦର ପ୍ରିଜର୍ଭ କରିଦେଇଛନ୍ ରେ, ଏତେ ବ୍ୟୁଟି, ବାପ ରେ ବାପ। ସିଟି ମଝିରେ ଅଛେ ସେମାନେ। କେଁ ସେ? ସିଟି ମଝିରେ ଜଙ୍ଗଲ। ବଡ଼ ଜଙ୍ଗଲ ବେଲେ ଚଲେ। ଇନୁ ଛୁଆମାନେ ସବେ ଖେଲୁଛନ୍। ଇ ଟୁକି ଝିଅ ଗୋଟେ ଖେଲୁଛେ ନା କେତେ ବେଲୁ। ଏ ଦେ, ଆମର୍ ଟୁଟୁ ବି। ଟୁଟୁ ବାବା। ଟିକେ ଥଣ୍ଡା ଲାଗିଗଲା ନା, ତାକେ ଡ୍ରେସ୍ ଫ୍ରେସ୍ ପିନ୍ଧେଇ ଦିଆହେଇଛେ। ତ ଫ୍ଲାୱାର ମାନେ ଏତେ ସୁନ୍ଦର। ତ ଟିକେ ନାଇଁ ହେବାର୍ ତା ହେବା। Nein, der bleibt doch hier, hat er gesagt. Nein, der will nicht hier erzählen, was soll er hier? Ja, der ist so weg, da gebe ich es. Entschuldige, ja, passt schon, der passt, der passt. ଓ, ପଡ଼ିଗଲା ବାବା। ଆରେ ବାପ ରେ, ପଡ଼ିଗଲା କୁନୁ ଛୁଆ। ଜୁଡ଼ି, ଜୁଗୁ ଜୁଡ଼ି, ଜୁଗୁ ଜୁଗୁ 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 ଜୁଡ଼ି। ହେ? ହେ? ମାରୁ। କରୁଛି। ଏ ଦେ, ତୁତୁ ପିଲା ଗୋଟେ ବିଟୁ, ଦେଖ, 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 ଦେଖ। ତାକେ ଏମିତି ପୁରା ଛାଡ଼ିଦେଲେ, ସେ ପୁରା କାହିଁ କାହିଁ ପଲାଲେ, ତାକେ ଖୁସି। କାଁ ହେଲା ବିଟୁ, ଖୁସି? ଏତେ ଖୁସି? क्यों पड़ा है नीचे? ପରି ଦିଛେ ନା ସେ। ଚାଲି। ରଙ୍ଗଲା, ରଙ୍ଗଲା ରୁଲି ଦିଛେ। ବୁଟୁ, କୁନୁ ବାବା ଚୁଟୁ, ଛୋଟ ଛୁଆ ପୁଙ୍ଗ ପୁଙ୍ଗ, କୁନୁ ବାବା ଟୁଙ୍ଗ ଟୁଙ୍ଗ, ଛୋଟ ବାବା ଜହ୍ନି ବାବା। ସେ ଘାସ ଗୋଟେ ଗୋଟେ କରି ଫାଡ଼ି ଫାଡ଼ି କରି। ହେ। ଦେ, ଦେ। ଗଲା। ଫିକିବୁ କୋନା ଘାସକେ? ଯେନ୍ ଜିନିଷ ମାନେ କୁକୁର ନାଇଁ କର। ଦେ ବେଟା, ଘାସ ଦେ, ଘାସ। ଘାସ। ଘାସ ଦେ ରେ, ଏମିତି କର, ଘାସ ଦେ, ଏମିତି କର, ଏମିତି କର। ଏମିତି କର ସୋନାଲି, ଏମିତି କର ସୋନାଲି, ଏମିତି କର ସୋନାଲି। ଠିକ୍ ଅଛି। ତ ଆପଣକେ ଯଦି ଇଟା ଆମର୍ ଭିଡିଓ ଭଲ୍ ଲାଗୁଛେ ବୋଇଲେ ପ୍ଲିଜ୍ ଲାଇକ୍ ଆଉ ସେୟାର କରନ୍, ବହୁତ ବହୁତ ସାରା ସବସ୍କ୍ରାଇବ୍ କରନ୍। 500 ଭ୍ୟୁଜ୍ ଯାଉଛେ, ବଟ୍ 200 ବି କ୍ରସ୍ ନାଇଁ କରବାର୍ ତା ସବସ୍କ୍ରିପସନ୍, ତ ପ୍ଲିଜ୍ କରନ୍, ପ୍ଲିଜ୍, ପ୍ଲିଜ୍।